ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ମାଣିକେଶ୍ୱରୀ। ମୁଇଁ ଇଟା ଆମର୍ ଗାଁ ଆସିଛେଁ, ଆଉ ଇଟା ମୁଇଁ ନଦୀକେ ଯାଉଛେଁ। ନଦୀର୍ ଭିଡିଓ ମାନେ ଆପଣମାନକେ ଦେଖାବି। ଆମର୍ ଗାଁ ନଦୀ ବି ଅଛେ, ତେଲ୍ ନଦୀ ଯେନ୍ଟା କି। ଆରୁ ଇଟା ଆମେ ଯାଉଛୁଁ ଚାଲି ଚାଲି। ଆଜି ତ ରାତି ସାରା ବର୍ଷା ବି ହେଲା, ତ ଏବେ ବି ସକାଲ ପାଇଲା, ଏଦେ 8ଟା ବାଜଲା ନା ବି ବର୍ଷା ନାଇଁ ଛାଡ଼ବା। ତ ଆମେ ଛତା ଧରିକିନା ଇଟା ଯାଉଛୁଁ ନଦୀକେ। ବହୁତ ଦିନ ପରେ ମୁଇଁ ଆସଲି, ତ ନଦୀକେ ଯାଉଛେଁ, ଇଟା ଦେଖିବି ବୁଲବି ବୋଲିକିନା। ତ ଆମର୍ ଗାଁ ନେ ଇଟା ଡଣା ମାନେ କରିଛନ୍, ଆଉ ଇଟା ଆମର୍ ଗାଁ ନେ ଡଣା ମାନେ କରିଛନ୍, ଆଉ ଧାନ୍ ମାନେ ସବୁ କାଟି କୁଟା ସାରଲେ ନା ଇଟା। ଆର୍ ବାରିଶ୍, ଆଜି ତ ବର୍ଷା ଯେନ୍ଟା ହଉଛେ ଯେ ଭଲ୍ ନାଇଁ ଲାଗବାର୍। ବର୍ଷା ପାଗ୍ ନେ ଟିକେ ଘୁରି ଘୁରି କରିକିନା, ରାତି ସାରା ତ ଫିର୍ ବି ବର୍ଷା ହେଲା, ଏବେ ବି ବର୍ଷା ହଉଛେ। ଆମେ ଭାବୁଥିଲୁ ଆମର୍ ଗାଁ ଯିବାର୍ ଲାଗି, ତ ଯାଇ ପାରମୁ ନାଇଁ ପାରମୁ। ଫିର୍ ବି ଦେଖୁଛୁଁ, ବର୍ଷା ଯଦି ଛାଡ଼ବା ବେଲେ ଆମେ ଯିମୁ ବୋଲି ଭାବିଛୁଁ। ତ ଚାଲନ୍, ଆମର୍ ଗାଁ ତେଲ୍ ନଦୀ ଟିକେ ଦେଖିଦେମା। ଭିଡିଓ କଣ୍ଟିନ୍ୟୁ କରନ୍ ଆଉ ଦେଖିବେ। ଫ୍ରେଣ୍ଡସ୍, ମୁଇଁ ଏବେ ଯାଉଛେଁ ଇଟା ନଦୀକେ। ଆଉ ନଦୀକେ ମୁଇଁ ଇଟା ବୁଲି ଯାଉଛେଁ ବୋଇଲେ ହେନ୍କେ ଯାଉଛୁଁ ଆମେ ଟିକେ। ବହୁତ ଦିନ ପରେ ଆସ୍ନୁ ତ ହେଥିର୍ ଲାଗି ନଦୀକେ ଯାଉଛୁଁ, ଗାଧବାର୍ ଲାଗି ବି ହେଇଯିବା। ତ ଇଟା ମୁଇଁ ଏବେ ଇଟା ନଦୀ ହୁଡ଼ା ଦେଇକିନା ଯିମୁ। ତ ଇଟା ଆମର୍ ଗାଁନେ ଡଣା ପେଲସନ୍, ଇଟା ଘନା କହେସନ୍ ଇଟା। ତ ଇଟା ଘନା, ବର୍ଷା ପାଗ୍ ନେ ଇଟା ନେଇ ପେଲବାର୍ ଡଣା, ଗୁଡ଼୍ ଯେନ୍ଟା ହେସି ସେଟା। ତ ଏବେ ମୁଇଁ ଇଟା ହୁଡ଼ାକେ ଯାଉଛେଁ। ଇଟା ହୁଡ଼ା ଗୁଟେ ବଡ଼ଟା ହୁଡ଼ା ବନ୍ଧା ହେଇଛେ ବୋଇଲେ ତରା ତରା ଇଟା ନଦୀ ପାଖର୍ ଗାଁର୍ ଲୋକ୍ ଯେନ୍ଟା କି ହୁଡ଼ା ବନେଇଛନ୍ ନା ଇଟା ଆଗରୁ, ଆମେ ବି ନାଇଁ ଜାନୁ, ଆମେ ଜନ୍ମ ନାଇଁ ହେଇଥି ହେତେବେଲଠୁ ଇ ହୁଡ଼ା ମାନେ ବନ୍ଧା ହେଇଥିଲା ନା। ତ ଇଟା ଆମର୍ ଗାଁ ନେ ହେଲା ପୁରା ଡଣା, ବେଶୀ ବେଶୀ ଡଣା କରସନ୍। ଆର୍ ଆମର୍ ଗାଁରେ ନା ବେଶୀ ପଡ଼୍ସି ନା ବୋଇଲେ ଆମର୍ କୁମାରୀରେ ଡଣା, ହେ ଗାଁରେ ଡଣା ବେଶୀ କରସନ୍ ବୋଲି ସଭେ ଜାଣସନ୍। ଗୁଡ଼୍ ଆଉ ମିଠା ଲିଆ, ଯେନ୍ଟା କି ଗୁଡ଼୍ ପାଗଲା ଲିଆ କହେସନ୍, ଉଖୁଡ଼ା ଲିଆ, ସେଟା ବି ଇନେ ବନସି। ତ ବେଶୀ କରି ବେଲେ ଆମର୍ ଗାଁନେ ଗୁଡ଼୍ ଆର୍ ଲିଆ ବେଶୀ ଇଟା ହେସି। ତ ଇଟା ହୁଡ଼ା, ଇଟା ଯେନ୍ଟା ଲମ୍ବା ହୁଡ଼ା ଇଟା ଲାଗିଛେ ଆମର୍ ଗାଁରୁ, ଆର୍ ତାର୍ ପୂର୍ବର୍ ଗାଁ ମାନେ ବି ହୁଡ଼ା ବାନ୍ଧିଛନ୍ ଇଟା। ତ ଇଟା ଆମେ ଇଟା ତଲ୍କେ ଯାଉଛୁଁ ଇଟା ହୁଡ଼ା ଉପରୁ। ଆଉ ଇଟା ହଉଛେ ତଲ୍କେ ଆସ୍ନୁ, ଇଟା ହଉଛେ ଆମର୍ ଗାଁ ନଦୀ, ଯେନ୍ଟା କି ତେଲ୍ ନଦୀ କହେସନ୍। ଆଉ ତେଲ୍ ନଦୀରେ ପାଣି ହିଁ ନେଇ ଥାଏ ନା, କମ୍ ପାଣି ଥିସି। ତ ଖାଲି ବର୍ଷା ମାସ୍ରେ ହିଁ ବେଶୀ ପାଣି ଥିସି, ଯେନ୍ଟା କି ବର୍ଷା ମାସ୍ରେ ହିଁ ଫୁଲ୍ ପାଣି ଆଏସି, ଆଉ ଖରା ମାସେ ତ ପାଣି ହିଁ ନେଇ ଥାଏ ନା, ଟୋଟାଲ୍ ପାଣି ନେଇ ଥାଏ। ତ ପାଣିର ଟିକେ ଅସୁବିଧା ଥିସି ବୋଲିକିନା ଖରା ମାସେ ପୁରା ସେ ବନ୍ଧ ଟାଇପ୍ର ବନେଇସନ୍, ଖାଲ୍ ମାନେ ବନେଇକିନା ଗାଧସନ୍। ଆଉ ପାଣି ଆଗ ତ ଇନ ନଦୀର୍ ପାଣି ନୁ ହିଁ ଲୋକମାନେ ବୋହିକିନା ନଉଥିଲେ ଖାଇବାର୍ ଲାଗି, ରନ୍ଧାବଢ଼ା କରବାର୍ ଲାଗି, ସବୁ କରବାର୍ ଲାଗି। ହେଲେ ଏବେ ଆଉ ନେଇ ନେବାର୍ ନା। ଏବେ ତ ସପ୍ଲାଇ ପାଣି ଆସିଗଲା, ସେଥିର୍ ଲାଗି ଘର୍କେ ଘର୍ ସପ୍ଲାଇ ହଉଛେ, ସେଥିର୍ ଲାଗି ନେଇ ନେବାର୍ ନା ନଦୀର୍ ପାଣି। ତାପରେ ଇନେ ଯାର୍ ଘରେ ସୁବିଧା ନେଇ ନା, ନଲକୁଆଁ କି କୂଅଁ ନେଇ ନା ବୋଇଲେ ନଦୀକେ ଗାଧେଇ ଆଏସନ୍ ଇନେ। ତ ଇନେ ଆଜିକାଲି ଯେନ୍ଟା କି ଅଷାଢ଼ ମାସେ ହିଁ ପାଣି ହେସି, ତ ଖରା ମାସେ ପାଣି ନେଇ ଥାଏ, ତ ଇଟା କମ୍ ପାଣି ଦେଖାଯାଉଛେ। ଆଉ ଇଟା ଦେଖନ୍, ଇ ନଦୀରେ ପାଣି ଇଟା କମ୍ ଅଛେ। ଏଟା ଆମର୍ ଗାଁର୍ ଯେନ୍ ନଦୀ, ଇଟା ଆମେ ଗାଧା ପାଧା କରି ସାରଲୁଁ, ଆଉ ଇଟା ମୁଇଁ ଟିକେ ପାଣିରେ ଇଟା ଠିଆ ହେଇଛେଁ। କେତେ ମଜା ଲାଗୁଛେ ଇଟା। ପାଣି ଭିତରେ କମ୍ ପାଣି, ପାଦେ ପାଣି ଅଛେ, ବେଶୀ ପାଣି ବି ନେଇ ନା। ତାର୍ ତଲକେ ଟିକେ ଗଲେ ଟିକେ ଜଷ୍ଟ ପାଣି ଅଛେ, ବେଶୀ ନେଇ। ତ ବର୍ଷା ତ ନେଇ ଛାଡୁଥାଇ, ସେଥିର୍ଲାଗି ଛତା ଧରିକିନା ବି ଇଟା ପାଣି ଭିତରେ ମୁଇଁ ଠିଆ ହେଇଛେଁ। ବହୁତ୍ ଦିନ୍ ପରେ ନଦୀ ପାଣି ଗାଧଲି ଆଉ ନଦୀକେ ମୁଇଁ ଇଟା ଯାଇଥିଲି ଯେ ଖୁସି ଲାଗୁଛେ। ଆଉ ଇଟା ତ ବର୍ଷା ଲାଗିକରି ଅଛେ, ଆଉ ଛତା ଧରିଛୁଁ ଇଟା, ଖଣେ ବି ନାଇଁ ଛାଡ଼ବାର୍। ଇଟା ଆମର୍ ଗାଁନେ ଗାଧୁଛନ୍ ଇଟା। ଆଉ ଇଟା ଆମେ ବାହାରୁଛୁଁ ଇଟା, ଗାଧା ଗୁଧି କରି ସାରିକିନା ଘରକେ ପଲଉଛୁଁ ଇଟା। ବର୍ଷାରେ କେତେ ଇଟା ବାହାରେ ରହେମା ବୋଲିକିନା ଆଉ ଘରକେ ଯାଉଛୁଁ। ଆଉ ଇଟା ହଉଛେ ଆମର୍ ତେଲ୍ ନଦୀ, ଯେନ୍ଟା କି ଆପଣମାନକେ ଦେଖାଲି, ସେୟାର କଲି। ତ ଆପଣମାନେ ଭିଡ଼ିଓ ଦେଖିବେ, କେନ୍ତା ଲାଗ୍ବା, କେନ୍ତା ନି, ଆପଣମାନେ କମେଣ୍ଟ କରି କରି ଜଣାବେ। ଆଉ ଲାଇକ୍ ସେୟାରଟେ ବି କରିଦେବେ। ଆଉ ପ୍ଲିଜ୍ ଭିଡ଼ିଓକେ ଟିକେ ଭଲସେ ଧ୍ୟାନ ଦେଇକିନା ଦେଖିବେ ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ।